ଚିନ୍ମୟ ଭାଇଙ୍କର ନୂଆ ଷ୍ଟକ୍ ଦେଖୁନ୍, ଇଟା ସବୁ ହଉଛେ ପେଚୱାର୍କ ଶାଢ଼ୀ। ଆର୍ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ କେତେ ମାତ୍ରାରେ ହ୍ୟାଙ୍ଗିଂ କରି ରଖିଛନ୍, ପୁରା ହ୍ୟୁଜ୍ କଲେକ୍ସନ୍। ଆଉ ଦେଖୁନ୍ ଶାଢ଼ୀ କଲେକ୍ସନ୍ ମାନେ, ୱାଓ, ମଜା ଆସିଗଲା। ଷ୍ଟକ୍ ଦେଖୁନ୍ କେତେ ସୁନ୍ଦର ସୁନ୍ଦର ରହୁଛେ। ଗୁଟେ ଗୁଟେ କଲେକ୍ସନ୍ ମୁଇଁ ଆପଣଙ୍କୁ ଭଲ୍ ଭାବେ ଦେଖଉଛେ, ଆପଣମାନେ ଜାନି ପାରବେ। ତାର ବାଦେ ଆସୁନ୍, ଦେଖୁନ୍, ଇନେ ବି ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ। ଇ ସବୁ ଡବଲ ଧଡ଼ି କଲେକ୍ସନ୍ ହେ। ଆର୍ ଦେଖୁନ୍, ସେନେ ସପ୍ଟା ଶାଢ଼ୀ କଲେକ୍ସନ୍ ମାନେ ସବୁ ରହୁଛେ। ତାର ବାଦେ ଆଜି ଆମେ କିଛି ଇ ଭିଡିଓରେ ସ୍ପେଶାଲ ପାଟ କଲେକ୍ସନ୍ ଦେଖମା। ଆଉ ଚିନ୍ମୟ ଭାଇଙ୍କର ଲୋ ରେଞ୍ଜ ଶାଢ଼ୀ, ସବୁ ପ୍ରକାର ଶାଢ଼ୀର ଷ୍ଟକ୍ ଦେଖୁନ୍, ପୁରା ର୍ୟାକ୍ ଭିତରେ ଭରି ଭରି ରଖିଛନ୍। Hello friends, welcome to back new another vlogs. ଆଜିର ଭିଡିଓ କମାଲ ଧମାଲ ବୱାଲ ହେଇଯିବା। ବହୁତ ଦିନ ବାଦ ଆଜି ଆମେ ଦେଖମା ଇ ଭିଡିଓରେ ଚିନ୍ମୟ ଭାଇ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ଆଉ ସବୁଠାନୁ ବଡ଼ ଆଉ ଖୁସି କଥା ଇଟା ହେ, ଚିନ୍ମୟ ଭାଇ ନୂଆ ଦୁକାନ ଓପନିଂ କରିଛନ୍। କେନ୍ତା କାଣା କଲେକ୍ସନ୍ ରହେବା, ରେଟ୍ କାଣା ରହେବା, ଅଫର ଡିସକାଉଣ୍ଟ କାଣା ରହେବା, ସବୁ କିଛି ଭିଡିଓରେ ଆପଣମାନେ ଜାନି ପାରବେ। ତ ଲୋକେସନ୍ ହେଟା ହିଁ ହେ, ମୁଇଁ ଆପଣମାନଙ୍କୁ ଟିକେ ବାଟଘାଟ ଦେଖେଇ ଦଉଛେ, ଆପଣମାନେ ସହଜେ ପହଞ୍ଚି ପାରବେ। ବର୍ତ୍ତମାନ ମୁଇଁ ବଡ଼ବଜାର ଦୁର୍ଗା ମନ୍ଦିର ଛକରୁ ଆସିକିରି ଇଟା କୁଷ୍ଟାପଡ଼ାରେ ଅଛେ। ଆପଣମାନେ ତ ସମସ୍ତେ ଜାନିଛନ୍, ଇ ଛକ୍କେ ଆପଣମାନେ ଦେଖି ଜାନି ପାରୁଥିବେ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଇ ଛକରୁ କେନ୍ ଠାନ୍କେ ଯିବାର ଅଛେ ଆପଣମାନଙ୍କୁ ଦେଖେଇ ଦଉଛେ। ଇ ଛକରୁ ଆଗକେ ତ ଆପଣମାନଙ୍କୁ ବିଲକୁଲ ଯିବାର ନାଇଁନ। ତ ଦେଖୁନ୍, ହେ ଛକରୁ ଆସଲା ପରେ ଆମେ ପହଞ୍ଚି ଯାଇଛୁଁ। ଆର୍ ପୁରା ନୂଆ ଦୁକାନ ଦେଖୁନ୍, ଓପନିଂ ହେଇସାରିଛେ। ଆଘ ତ ଘର୍ ଉପରେ ଥିଲା, ଏବେ ଇଟା ତଲକେ ସିଫ୍ଟ କରିଦେଇଛନ୍। ଇନେ ଆପଣମାନେ ଆଘ ଯଦି ଆସିଥିବେ କେଭେ ବି, ତ ଦେଖିଥିବେ ଇନେ ଗୁଟେ ଛନାଛନି ଦୁକାନଟେ ଲାଗୁଥିଲା। ଦେଖୁନ୍, ଚିନ୍ମୟ ଭାଇଙ୍କର ଦୁକାନର ଇଟା ବ୍ୟାନର ହେ, ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍। ଜୁହାର, କେନ୍ତା, ଭଲ୍ ଅଛେ ଭାଇ? ଆର୍ ଟିକେ ବହୁତ ଦିନ ବାଦ ଟିକେ ନାଇଁ ହେଲେ ମଜା ନାଇଁ ଲାଗେ। ତ ଚିନ୍ମୟ ଭାଇ, ସବୁଠାନୁ ପହଲା ତ କଂଗ୍ରେଚୁଲେସନ୍। Thank you. ବହୁତ ବଢ଼ିଆ ସେଟଅପ୍ ଲଗେଇଛ। ଆମ ସବସ୍କ୍ରାଇବର ମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆମର ତାର ମାନେ ଯେନ୍ ମାନେ ନେଇକରି ଆମରନୁ ହେତ୍କି ଆମର ମାତ୍ରାରେ କରିଦେଇଛନ୍, ତାଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆରେ ବାହ, ଆରେ ବାହ, ଆରେ ବାହ। ତ ଆଜି ଆମେ ଖାସ୍ ଦେଖମା ଯେନ୍ଟା ଆମର ଅରିଜିନାଲ ପାଟ, ମିକ୍ସ ପାଟ କି କଟନ ଶାଢ଼ୀ ମାନେ ଯେନ୍ଟା ନୂଆ ନୂଆ ଆସିଛେ, ସେଟା ମାନେ ଆଜି ଦେଖମା। ଚାଲ। ବାକି ଭେରାଇଟି ତ ବହୁତ ସାରା ଅଛେ। ଆପଣ ଘରକେ ଭିଜିଟ କଲେ ଜାନି ପାରବେ, ଆଉ ଘରକେ ଆସିଲେ ଅଫର ବି ଅଛେ, ହେଲା? ଟାଇମିଂ ଇଥର କାଣା ସେଟ୍ କରିଛ? ଟାଇମିଂ ସେମ୍ ଟାଇମିଂ ହେ, ଆମର ଟାଇମିଂ ର କିଛି ଇସ୍ୟୁ ନାଇଁନ। ଆପଣ ସକାଲର 6 ବଜେ ନୁ ଆଇଲେ ବି ଆମେ ସର୍ଭିସ ଦେଇ ପାରବେ। ସର୍ଭିସ ଦେଇ ପାରବେ। क्या बात है! ତ ଆଜି ଷ୍ଟାର୍ଟିଂ କାଣା ରହେବା? ଷ୍ଟାର୍ଟିଂ ରହେବା ଆମେ ପାଟ ନୁ ଦେଖମା। ଚલો। ହେଲା? ପୁରା ଅରିଜିନାଲ? ହଁ, ଅରିଜିନାଲ। ଆଚ୍ଛା, ତ ଦେଖୁନ୍, ଆଠ ଧଡ଼ିଆ। ଆଚ୍ଛା। ଅରିଜିନାଲ ପାଟ। ଟିକେ ଆଜି ଶାଢ଼ୀ ଡିଜାଇନ ବାବଦେ ଟିକେ ଏକ୍ସପ୍ଲେନ କରବେ ଟିକେ। ଏଟା ଆମର ଖାସ୍ ଭ୍ୟାଲେଣ୍ଟାଇନ ଡେ ଲାଗି ରହିଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ବେଶୀ ଦିନ ନାଇଁ ନ, 14 ତାରିଖ ପଡୁଛେ। ତାରିଖ ଲାଗି ବୋଲି ଏଟା ଖାସ୍, ଏଟା ବ୍ଲାଉଜ ପିସ୍ ଏଇଟା। ଦେଖୁନ୍, ଫେବୃଆରୀ 14 ତାରିଖ ଲାଗି ଭ୍ୟାଲେଣ୍ଟାଇନ ଡେ, ଅରିଜିନାଲ ପାଟ, ସମ୍ବଲପୁରୀ ପାଟ। ଦେଖୁନ୍, 14 ତାରିଖ ଲାଗି ଭ୍ୟାଲେଣ୍ଟାଇନ ଡେ ସ୍ପେଶାଲ ଅରିଜିନାଲ ସମ୍ବଲପୁରୀ ପାଟ ଶାଢ଼ୀ। ତ ଇତାର ରେଟ୍ ଆସବା ମାତ୍ର 17,500, ଆଠ ଧଡ଼ିଆ। ଆଠ ଧଡ଼ିଆ, ଅରିଜିନାଲ ପାଟ, 17,500। ବଢ଼ିଆ। ଦେଖମା ହାଫ ଟିସୁ ରେ। ଦେଖୁନ୍, ହାଫ ଟିସୁ ରେ ନି? ପର୍ପଲ ରେ ପିଙ୍କ। ପର୍ପଲ ରେ ପିଙ୍କ। ଆରେ ବାହ, ହାଫ ଟିସୁ। Half tissue. ଆଜି କାଣା ପହଲାରୁ ପୁରା ଖତରନାକ ଚୋଟ ମାରଲ ନ? ବ୍ଲାଉଜ ପିସ୍ ବି ରହବା। ହଁ, ଠିକ୍। ବଡି ସାଇଡ୍ ଟା ଦେଖିଦେମା। ସବୁବେଲେ କଟନ ଦେଖୁଛୁ, ହେଥିଲାଗି ଆଜ୍ ପାଟ ନୁ ଷ୍ଟାର୍ଟ କରମା। क्या बात है! ଯେହେତୁ ଆଜି ଇଥର ହେତାର ପାଟର ଡିମାଣ୍ଡ ବି ଅଛି ବିହା ଲଗନ ଲାଗି। ଇହାଦେ ବେଶୀ ଚାଲିଛି। ଚାଲିଛି। ଏଟା ବି ହାଫ ଟିସୁ ଆସବା ବ୍ଲୁ ରେ। ଆଉ ସରି, ଇତାର ରେଟ୍ ଟା ନାଇଁ ବତଲା, ଇତାର ରେଟ୍ ଟା ହେଲା 17,500। 17,500। Half tissue. ଆଉ ଇ କଲର ବାବଦରେ ଚିନ୍ମୟ ଭାଇ ଭଲ ଭାବେ ଜାନିଛନ୍। ମୁଇଁ ଆଉ କାଣା କହେମି? ବ୍ଲୁ ତ ମୋର ଦାଦାର ଫେଭରେଟ। ଫେଭରେଟ କଲର ହେ। ଦେଖୁନ୍, half tissue collection. Half tissue. ଦେଖି ପାରୁଛନ୍, ପୁରା ଚକ୍ ଚକ୍ କରୁଛେ। ଆଉ ବି ଅଛେ ଉପରେ, ଦେଖି ପାରୁଥିବେ ଷ୍ଟକ୍। ସେଟା ଅଛେ। ହଁ। ଏଟା ଖାଲି ଯେନ୍ଟା ଆଇଛେ ନୂଆ ଦେଖି। ନୂଆ ଯେନ୍ଟା ଆସିଛି। ଦେଖୁନ୍, କେନ୍ ହିସାବେ ଚମକୁଛେ, ଆପଣମାନେ ଦେଖି ପାରୁଛନ୍। 17,000। ଏଟା 17,000। ହଁ। Half tissue. Half tissue. ବଢ଼ିଆ। ଦେଖୁନ୍। ବି ନାଇଁ ଖୁଲି। ହଁ, ହଁ, ହଁ। ତ ଚିନ୍ମୟ ଭାଇ, ବହୁତ ଦିନ ବାଦ ନୂଆ ଦୁକାନ ଏଟା ଓପନିଂ ହେଇଛେ, କିଛି ଆମର ଅଡିଏନ୍ସଙ୍କ ଲାଗି ଅଫର, ଡିସକାଉଣ୍ଟ, ସେଲ୍ କିଛି ଗୋଟେ? ସବୁ ଅଛେ, ସବୁ ଅଛେ। ଅଛେ। ଘରକେ ଆସୁନ୍, ସବୁ ଅଛେ। ଏନ୍ତା? ହଁ। ଆଚ୍ଛା, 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 ଠିକ୍। ଇଟା ଧଡ଼ି ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଜିନା ଶାଢ଼ୀ ଯେନ୍ଟା। ଜିନା ଶାଢ଼ୀ। ଆଚ୍ଛା, ଜିନା ପାଟ ଇଟା। ହଁ, ଜିନା ପାଟ, ତାର ସାଙ୍ଗେ ହାଫ ଟିସୁ। ହାଫ ଟିସୁ ନାଇଁ କେଁ? ଯେନ୍ଟା କି ବିଶ୍ୱ ପ୍ରସିଦ୍ଧ ଏଟା ପ୍ୟାଟର୍ନ ହେ। ହଁ। ସମସ୍ତେ ଜାନିଛନ୍। ହଁ। ଏଟା ଆସବା ମାତ୍ର 16,000 ଟଙ୍କା। 16,000 ଟଙ୍କା ରହେବା ଆମର ଲାଗି। ହଁ। ଓ ଭାଇ, ଦେଖୁନ୍ କଲେକ୍ସନ ମାନେ, ଦେଖମା ଆର୍ ଗୁଟେ ଭେରାଇଟି। ଭାଇ, ଦେଖୁନ୍। ପିଙ୍କ ରେ ଗ୍ରୀନ। ଗ୍ରୀନ। ପୁରା ଧୁଇଲ ଛୁଟି ଯିବା ଦେଖୁନ୍। ପୁରା ଅରିଜିନାଲ ପାଟ ଆସବା। ପୁରା ଅରିଜିନାଲ ପାଟ। ଧୁଇଲ ଛୁଟି ଯିବା, ଏରିଆ ଦୁଲକି ଯିବା ଦେଖୁନ୍। ପୁରା ଏରିଆ ଦୁଲକି ଯିବା, କଲେକ୍ସନ ଦେଖୁନ୍ କେନ୍ତା ହେଇଛି। ତ ଇତାର ରେଟ୍ ଆସବା ମାତ୍ର 15,000 ଟଙ୍କା। 15,000 ଟଙ୍କା, ଠିକ୍। ଦେଖୁନ୍, ଅରେଞ୍ଜ ରେ, ଚିନ୍ମୟ ଭାଇ, ସ୍କାଏ ନି କେଁ? ଅରେଞ୍ଜ ରେ ସ୍କାଏ। କାମ ଦେଖୁନ୍ କେନ୍ତା ହେଇଛି। ମ୍ୟାରେଜ ପାର୍ଟି ମାନକୁ ପିନ୍ଧି ହେଇଛନ୍ ବେଲେ ପୁରା ଖଲବଲି ମଚି ଯିବା। ଦେଖୁନ୍ କେନ୍ତା କଲେକ୍ସନ ହେଇଛି। ୱାଓ, ମାନବାକେ ପଡ଼ବା, ମସ୍ତ ମସ୍ତ କଲେକ୍ସନ ଆଣିଛନ୍ ଚିନ୍ମୟ ଭାଇ। 15,000 ଆସିଯିବା। 15,000ରେ ଆସିଯିବା, 15,000 ଟଙ୍କାରେ ଆସିଯିବା। ନେକ୍ସଟ ଦେଖୁନ୍, ଇଟା ଗୋଟେ କାଏଁ ପିଙ୍କ ବଲମା ବୋଧେ। ନୀଲି। Royal blue. ଦେଖୁନ୍ ଚମକ ଆର୍ କଲେକ୍ସନ ଦେଖୁନ୍, ପୁରା ଅରିଜିନାଲ ହେ। ଦେଖୁନ୍। ଫୁଲ୍ ଧଡ଼ି ଉପରେ। ମାତ୍ର 15,000ରେ ଆସିଯିବା। 15,000 ଟଙ୍କାରେ ଆସି ଯାଉଛେ। ବଡ଼ ଡିଜାଇନରେ ଅଛେ ଦେଖ। ଏ ଦେଖୁନ୍। ଏଟାର ବି ରେଟ୍ ସେମ୍ ରେ ହେବା, ହେଇ 15,000ରେ ଆସିଯିବା। 15,000ରେ। ହଁ, ଦେଖି ପାରୁଛନ୍? ଏ ଦେଖୁନ୍, ଯେତେ ବଡ଼ ଡିଜାଇନ ସେତକି ଅଧିକା ଦାମ। ବାକି ଦେଖୁନ୍, ଚିନ୍ମୟ ଭାଇ ବଡ଼ ଡିଜାଇନ ଦେଖଉଛନ୍ ଆଉ ଦାମ ପୁରାପୁରି ଆଫୋର୍ଡେବଲ ବତଉଛନ୍। ଯେନ୍ଟା ରେଟ୍ ହେ, ଆମର ରେଟ୍ ହେ। ରେଟ୍ ହେ, ରେଟ୍ ହେ। 15,000 ଟଙ୍କା ଏଇଟା ବି ପଡ଼ବା। ଏଇଟା ବି 15,000 ପଡ଼ବା। ଦେଖୁନ୍, ଏନ୍ତା ଉଷାର ଝୁଟି ବାଲା କମ୍ ଦାମରେ ନେଇ ଆସେ। ଏଇଟା ଗୋଟେ ତାଜମହଲ ଡିଜାଇନ ଦେଖୁନ୍, ହେଇ ବର୍ଡର ଡିଜାଇନ ବାଲା। ଦେଖୁନ୍, ଏଇଟା ବି ସେ ଚଉଡ଼ା ଡିଜାଇନ ବାଲା ଆସୁଛେ। ବ୍ଲୁ ବର୍ଡର ରହୁଛେ। ବ୍ଲୁ ବର୍ଡର, ବ୍ଲୁ ଆଁଚଲ ଆର୍ ରେଡ୍ ବଡି ନାଇଁ କେଁ? ହଁ, red body. Red body. Taj Mahal design. Taj Mahal design. ତାର ଉପରେ ହାତୀର କାମ ହେଇଛେ। ଆଉ ହାତୀର କାମ। ଏଇଟା ବର୍ଡରର କାମ ବି ହେଇଛେ। କାମ ବି ହେଇଛେ। ଏଇଟା ପଡ଼ବା ମାତ୍ର 15,500 ଟଙ୍କା। 15,500। ଦେଖୁନ୍, କାମ କେନ୍ତା ରହୁଛେ। ଏଇଟା ଗୋଟେ ଡବଲ କଲର ରହିବା। ପୁରା ଡିଜାଇନର କଲେକ୍ସନ ଦେଖୁନ୍, ଫୁଲ୍ ଡିଜାଇନର କଲେକ୍ସନ। ଏଇଟା ତାର ଆଁଚଲ ସେଟ୍ ରହିବା। ମାନେ କହେବାକେ ଗଲେ ଅଫିସିଆଲ କଲେକ୍ସନ ହେ। ହଁ। ଦେଖୁନ୍, ଧଡ଼ି କାମ। ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। क्या बात है, ଝକାସ କଲେକ୍ସନଟେ ଦେଖିଛ ଚିନ୍ମୟ ଭାଇ। ତ ଏଇଟା ଆସବା 15,500। ପୁରା ଫାଇନାଲ। ହଁ। 15,500। 15,500। ଜିନା ଶାଢ଼ୀ ଦେଖୁନ୍। ଆଚ୍ଛା, ଆର୍ ଗୁଟେ କଲରରେ। ପିଙ୍କରେ ଚଲସି, ବାକି ଆମର ଏଇଟା ନୂଆ କଲର। ନୂଆ କଲର ଆଣିଛ। ଠିକ୍। ରାମା ଗ୍ରୀନରେ ପର୍ପଲ। ରାମା ଗ୍ରୀନରେ ପର୍ପଲ। ବଢ଼ିଆ, ବଢ଼ିଆ। ଦେଖୁନ୍, ରାମା ଗ୍ରୀନରେ ବେଶୀ ଡିମାଣ୍ଡ ଅଛେ। ଆଉ ଖାଲି ରାମା ଗ୍ରୀନରେ ଆପଣମାନେ ଜିନା ପାଟ ଦେଖିଥିବେ। ବ୍ଲୁ, ସବୁଥିରେ ବ୍ଲୁ କରି ଦଉଛନ୍ ବୋଲି ମଜା ନାଇଁ ଲାଗବାର ବୋଲି ହେଥିଲାଗି ପର୍ପଲ କରାହେଇଛେ। ପର୍ପଲ କରାହେଇଛେ ନି? ସରି, ସବୁବେଲେ ପିଙ୍କ ଦେଖାଉଛେ, ଲେକିନ୍ ଇଥର ରାମା ଗ୍ରୀନ ଆଉ ପର୍ପଲ ଆଣିଛନ୍ ଚିନ୍ମୟ ଭାଇ। ନୂଆ କଲର ଅଛେ ଦେଖ। ଇ କଲରଟା ମହା ଚଲୁଛେ ନି କେଁ? ଇ କଲରଟା ମହା ଜୋରସୋର ଚଲୁଛେ। ନାଇଁ, ଏଇଟା ଆମର ଗାଜର କଲର। ଏଇଟା ଗାଜର କଲର। ଏଇଟା ପିଙ୍କ କଲର। ସେଟା ପିଙ୍କ, ଏଇଟା ଗାଜର କଲର। ଇ କଲରରେ ଆସେ ଏଟା। ହଁ, ହଁ, ଇ କଲରରେ ଆସେ, ଇ କଲରରେ ଆସେ। ଏଇଟା ନୂଆ କଲର ହେଇଛେ। ନୂଆ କଲର। ୱାଓ, क्या बात है! ଦେଖୁନ୍, ନ୍ୟୁ ଷ୍ଟକ୍ ଚିନ୍ମୟ ଭାଇଙ୍କର। ଆର୍ ଦେଖୁନ୍ କେନ୍ତା ଦିଶୁଛି, ପୁରା ଲୁଭେଇ ଯିବେ। ଦେଖୁନ୍, ପୁରା ଲୁଭେଇ ଯିବେ, ଦେଖି ପାରୁଛନ୍। ଆର୍ ଫାଇନାଲ କେତେ ଚିନ୍ମୟ ଭାଇ, କେତେ କହୁଛନ୍? 13,000 ଟଙ୍କା। ଫାଇନାଲ 13,000। ହଁ। ଦେଖୁନ୍, 13,000 ଟଙ୍କାରେ ପାଟ। ତାର ସେମଟା ଏଇଟା ବି 13,000 ହିଁ ପଡ଼ବା। 13,000 ହିଁ ଆସବା। ଏ ଦେଖୁନ୍, ପୁରା ଏକ ଛୋଟ ଛୋଟ ଡିଜାଇନ, ଯେନ୍ଟା କି କାଁ ବୋଲଛନ୍, ଏକ ଛାନ୍ଦିଆ ଡିଜାଇନ ବୋଲସନ୍ ନି କେଁ? ବାନ୍ଧ ବୋଲସନ୍। ଆର୍ ଦେଖୁନ୍ କେନ୍ତା କାମ ହେଇଛେ। ଏଇଟା ବି ସେମ୍ 13,000 ଆସି ଯାଉଛେ। 13,000 ଆସି ଯାଉଛେ, ଦେଖଲେ। ଆର୍ ଦେଖୁନ୍, ପୁରା ଛୋଟ ଛୋଟ ଡିଜାଇନରେ ପୁରା ଟେରାକୋଟା କାମ ହେଇଛେ। କଲେକ୍ସନ ଦେଖୁନ୍, ଟେରାକୋଟା, ସପ୍ଟା, ଆଉ ଏସ୍ ଡିଜାଇନ, ଝୁଟି, ବହୁତ କିଛି କାମ ମିଲବା ଆପଣ। 13,000ରେ ଆପଣ ପାଇଯିବେ। 13,000ରେ ପୁରା ଆପଣମାନେ ପାଖୁ ଦେଖୁନ୍ ଡିଟେଲରେ। ତ ଏଇଟା ଆମର ନୂଆ କଲେକ୍ସନ ଯେନ୍ଟା ଥିଲା, ଆମର ଅରିଜିନାଲ ପାଟ ହାଫ ଟିସୁର। ହଁ। ଇହା ଦେଖମା ମିକ୍ସ ପାଟ ଉପରେ। ୱାଓ, ମାନେ ଡିମାଣ୍ଡକେ ପୁରା କଭର କରୁଛନ୍। ଠିକ୍, ଦେଖୁନ୍। ଏଟା ଛଅ ଧଡ଼ିଆ ରହିବ। ଇଏ ବା ଗୋଟେ ଟିସୁ ପାଟ ହେ। ନାଇଁ, ନାଇଁ। ଏ, ସରି, ମିକ୍ସ ପାଟ ହେ। ହଁ, ଛଅ ଧଡ଼ିଆ ରହିବା। ଛଅ ଧଡ଼ି? ହଁ। क्या बात है, ଅମେଜିଂ କଲେକ୍ସନ ଦେଖୁନ୍। ମାଛ ଡିଜାଇନରେ ଛଅଟା ଧଡ଼ି ମିଲୁଛେ, ସେଟା ବି ମିକ୍ସ ପାଟରେ। ତ ଆପଣମାନଙ୍କୁ ବିଲକୁଲ ବି ଲାଗେ ନାଇଁ କି ଆପଣମାନେ ମିକ୍ସ ପାଟ ପିନ୍ଧିଛନ୍। ମାତ୍ର 9000 ଟଙ୍କା ପଡ଼ବା। 9000 ଟଙ୍କା। ହଁ। କିହେ ଦେଖିକରି ବାଉନି ବି ନାଇଁ ପାରନ୍ କି ବାରି ବି ନାଇଁ ପାରନ୍, ଇଟା ମିକ୍ସ ପାଟ ଏ ବୋଲି। ଏଟା ଗୋଟେ ଅଲଗା ଡିଜାଇନ ଅଛେ, ଡବଲ ଧଡ଼ି ଉପରେ। ଡବଲ ଧଡ଼ି ଉପରେ ମିକ୍ସ ପାଟ। ହଁ। ଏ ଦେଖୁନ୍, ପୁରା ଅରିଜିନାଲ ମହଙ୍ଗା ମହଙ୍ଗା, ଅରିଜିନାଲ ପାଟ ଲେଖେ କଲେକ୍ସନ ଲେଖେ ଲାଗୁଛେ। ବାକି ଇଟା ଅରିଜିନାଲ ନୁହେଁ, ଖାଲି ଅରିଜିନାଲ ଲେଖେ କାମ ହେଇଛେ। ଏଟା ମିକ୍ସ ପାଟ ଆସବା। ହଁ। ଅରିଜିନାଲ ପାଟ, ତାର ସାଙ୍ଗେ ଗୁଟେ ସୂତା ଆସି, ଏଟା ମିକ୍ସ ହେଇକରି ପାଟ ବନଛି। ଏଟା ପଡ଼ବା ମାତ୍ର 9300 ଟଙ୍କା। 9300। ହଁ। ବଢ଼ିଆ, 9300। ଆର୍ ତାରପରେ ଏଟା ଗୁଟେ ମେହେନ୍ଦିରେ ଆସିଗଲା। ମେହେନ୍ଦିରେ କାଣା? ମେରୁନ୍। ମେରୁନ୍। ୱାଓ। ମେହେନ୍ଦି କଲର କଲେକ୍ସନ ଇହାଦେ ବହୁତ ଡିମାଣ୍ଡ ରହୁଛେ। ଆଉ ମେରୁନ୍ କଲରରେ ଆଞ୍ଚଲ ବି ସଲିଡ ହେଇଛେ। ଦେଖୁନ୍, ପୁରା ଲୁକ୍ ପୁରା ଦେଖେଇ ଦଉଛେ। ଏଟା ଗୁଟେ ନୂଆ କଲରରେ ଆସିଛେ। ଦେଖମା, କାଣା ବୋଲସନ୍ ଯେ? Light colour. Light colour ନି, ସେ ପିସ୍ତା ଗ୍ରୀନ୍। ହଁ, ପିସ୍ତା ବୋଲମା ଗ୍ରୀନ୍। ପିସ୍ତା ଗ୍ରୀନ୍ ନି? ଆର୍ ଦେଖୁନ୍, ଧଡ଼ି କଲର ଆଉ ଡିଜାଇନ, ୱାଓ, ପୁରା ୟୁନିକ୍ କଲର ଉପରେ କଲେକ୍ସନ ଦେଖାଲେ ଚିନ୍ମୟ ଭାଇ। ଦେଖୁନ୍, ପୁରା ଶାଢ଼ୀର କାମ। ଏଟା ପଡ଼ବା 8000 ଟଙ୍କା ମାତ୍ର। 8000। ହଁ। 8000 ରେଞ୍ଜରେ ଆସି ଯାଉଛେ। ବ୍ଲାଉଜ ପିସ୍ ଏଟା ରହେବା। ତ ସବୁଥି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲବା, ଆପଣମାନେ ନିର୍ଭୟ ହେଇକରି ପରଚେସ କରୁନ୍। ଆଉ ଗୁଟେ ଆମର ଗାଜର ଟାଇପର, ଅରେଞ୍ଜ ଟାଇପର ଡବଲ କଲର ଆସବା। ଆର୍ ଲାଇଟ୍ କଲର। ଆପଣମାନେ ଟିକେ ଭଲସେ ଧ୍ୟାନ ଦେବେ, ଟଚ୍ ଅପ୍ ଲାଗି ଦିଆ ହେଇଛି cream colour. Cream colour. Cream colour touch up ଦିଆ ହେଇଛି। ଦେଖୁନ୍, ଗୁଟେ ଗୁଟେ ଡିଜାଇନ ପୁରା ଡେଗେ ଡେଗେ ଉବକି ଉବକି ବାହାରୁଛେ। ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍। ଦେଖୁନ୍, ପିନ୍ଧି ବାହାରିଛନ୍ ବେଲେ ଚର୍ଚ୍ଚା ହିଁ ଚର୍ଚ୍ଚା ହଉଥିବା କଲେକ୍ସନ ଯେନ୍ କିସମେ ହେଇଛେ। 8000 ଟଙ୍କା ପଡ଼ବା। 8000 ଟଙ୍କା। ଦେଖୁନ୍, ଆର୍ ଗୁଟେ ଭେରାଇଟି ଆପଣଙ୍କୁ ବହୁତ ବଢ଼ିଆ ଲାଗବା। ମେରୁନରେ ବ୍ଲୁ। ମେରୁନରେ ବ୍ଲୁ। ଆଉ ଧଡ଼ି ଦେଖୁନ୍ କେତେ ଛୋଟ ଅଛେ, ବହୁତ ପ୍ୟାରା ଲାଗୁଛେ। ଆର୍ ଆଞ୍ଚଲ କାମ ଦେଖୁନ୍, ପୁରା କ୍ଲିୟର କାମ। ସମ୍ବଲପୁରୀ ଡିଜାଇନରେ ଆଞ୍ଚଲ, ସମ୍ବଲପୁରୀ ଡିଜାଇନରେ ବଡି। ଦେଖୁନ୍। ଟେରାକୋଟାର କାମ ହେଇଛେ। ଏଟା ବି ସେମ୍ 8000 ଟଙ୍କା ଆସିଯିବା। 8000 ଟଙ୍କାରେ ଆମକୁ ମିଲି ଯାଉଛେ। ବଢ଼ିଆ। ଏଟା ଗୋଟେ କଫି ଆଉ ମେରୁନର କମ୍ବିନେସନ। ମାନେ ଦେଖବାକେ ଗଲେ, ଆପଣମାନେ ଡିଜାଇନ ଦେଖୁନ୍, ବିଲକୁଲ ବି ଇଆଡ଼େ ସିଆଡ଼େ ନାଇଁ, ସବୁ ଡିଜାଇନ ଅଲଗ ଅଲଗ ବାରି ହଉଛେ। ଦେଖୁନ୍, ଦୂରୁ ଜଣା ପଡ଼ି ଯାଉଛେ ଗୁଟେ ଗୁଟେ ଡିଜାଇନ, ଆଉ ଚମକ ବି ବଢ଼ିଆ ରହୁଛେ। ତାର ବଢ଼ିଆ ଲାଗୁଛେ। ଏଟା ବି ସେମ୍ 8000 ଟଙ୍କା ରହେବା। 8000 ଟଙ୍କାରେ ଆସିଯିବ ନି କେଁ? ଠିକ୍। ଦେଖୁନ୍, ତ ଆମେ ପାଟ କଲେକ୍ସନ ଦେଖଲା ପରେ ସୂତା ଶାଢ଼ୀ କଲେକ୍ସନ ବି ଦେଖମା। ଆଉ ଦେଖୁନ୍, ପୁରା କମ୍ ଦାମରେ ପାଟ ଭେରାଇଟି ଡବଲ ଧଡ଼ିରେ ଆସୁଛେ। ଦେଖିଲେ ଆଞ୍ଚଲ ସାଇଡ୍, ବଡି ସାଇଡ୍ ଦେଖୁନ୍, ଏକ ନମ୍ବର। ଏଟା ଗୁଟେ ପର୍ପଲରେ ଆସିଗଲା। ପର୍ପଲରେ ନାଇଁ କେଁ? ହଁ, ପର୍ପଲରେ ଗ୍ରୀନ। ଆଉ ତାର ଧଡ଼ିଟା ମାଛ ଧଡ଼ି ଆସବା। ମାଛ ଧଡ଼ି ଆସବା। ଆଚ୍ଛା, ଠିକ୍। ଡିଟେଲ ଭାବେ ଆପଣମାନେ ସବୁ ଶାଢ଼ୀ ବାବଦରେ ଜାନୁନ୍ ଆଉ ପରଚେସ କରୁନ୍। ଘରକେ ଆସିକିରି ନେଇ ପାରବେ, ଅନଲାଇନ ଥି ବି ନେଇ ପାରବେ। ହଁ, ଦେଖୁନ୍, ପୁରା ଛୋଟ ଛୋଟ କାମ, ପୁରା ଡିଟେଲରେ ହେଇଛେ। ଏଟା 8000 ଆସବା, ମାଛ ଧଡ଼ି। ଆଚ୍ଛା, 8000 ଟଙ୍କାରେ ଆସିଯିବା। ଠିକ୍, ଆମେ ଦେଖମା ନେକ୍ସଟ କଲେକ୍ସନ। ଆଉ ଦେଖୁନ୍ ଇ ଶାଢ଼ୀର ଲୁକ୍। ପର୍ପଲରେ ଗ୍ରୀନ। ପର୍ପଲରେ ଗ୍ରୀନ, ମାନେ ଆପଣମାନେ ଜାମୁ କଲର ବି କହିପାରବେ। ଦେଖୁନ୍, ପର୍ପଲରେ ଗ୍ରୀନ, ଆଉ ପୁରା କାମ ଦେଖୁନ୍ କେନ୍ତା ରହୁଛେ। ଗୁଟେ ଗୁଟେ ଡିଜାଇନ ଦେଖୁନ୍, ସବୁ ଦେଖି ପାରୁଛନ୍, ପୁରା ଲୁକ୍ ଦେଖୁନ୍, ପୁରା ଅରିଜିନାଲ ଲେଖେ ଆପଣଙ୍କୁ ଲାଗବା। ଏଟା ବି 8000ରେ ଆସିଯିବା। 8000 ଆପଣଙ୍କୁ ପଡ଼ବା। ତ ମ୍ୟାରେଜ ସିଜନ ଲାଗି ଆଫୋର୍ଡେବଲ ପ୍ରାଇସରେ ବହୁତ ବଢ଼ିଆ ବଢ଼ିଆ ଭେରାଇଟି ମାନେ ଦେଖୁଛନ୍। ଗ୍ରୀନ ଆସବା। ଆଚ୍ଛା, ଗ୍ରୀନରେ ମେରୁନ୍। ଦେଖୁନ୍, ଗ୍ରୀନରେ ମେରୁନ୍ ମିକ୍ସ ପାଟ। ବଢ଼ିଆ ରହୁଛେ, ଅରିଜିନାଲ ପାଟର ଲୁକ୍ ଆମକୁ ମିଲୁଛେ ମିକ୍ସ ପାଟରେ। 8000 ଆସବା। ଇଟା 8000 ଟଙ୍କାରେ। ହଁ। ଠିକ୍। ଏଟା ଗୁଟେ ଆମର ମଠା କଲରରେ ଆସବା। ଦେଖୁନ୍। ୱାଓ, ପୁରା ୟୁନିକ୍ କଲେକ୍ସନ। ମିନି ବୁଟି। ମିନି ବୁଟି କଲେକ୍ସନ ଦେଖୁନ୍, ମଠା କଲର ଆଉ ମେରୁନ୍ କଲରରେ ଦେଖି ପାରୁଛନ୍। ୱାଓ। ବମକେଇ ଆଞ୍ଚଲ ରହେବା। ବମକେଇ ଆଞ୍ଚଲ ରହୁଛେ। ହଁ। ଠିକ୍। ଆର୍ ଇଟା ଦିହି ସାରା ଏନ୍ତି ରହେବା ନାଇଁ କେଁ? ପ୍ଲେନ୍ ରହେବା। ତ ଏଇଟା ଆସବା ମାତ୍ର 5500। 5500। ହଁ। ଏଟା ବହୁତ ସାରା କଲର ମାନେ ଅଛି। ଦେଖୁନ୍, ତାର କଲର ଚାର୍ଟ ମାନେ ସବୁ ଆପଣମାନେ ଦେଖୁନ୍। ଏଟା କଲର ମାନେ ଆସିଯିବା। 5500। ଯେନ୍ଟା ବି ନେବେ, 5500 ଆପଣଙ୍କୁ ପଡ଼ବା। ଦେଖୁନ୍, ମିନି ବୁଟି କଲେକ୍ସନ। ତ ଇହାଦେ ଆମେ କିଛି ଦେଖମା ସୂତା ଶାଢ଼ୀ କଲେକ୍ସନ। ଆମେ ଦେଖମା କଟନ ଶାଢ଼ୀ ଉପରେ। ପହଲା ଦେଖମା ସପ୍ଟା ଡିଜାଇନ ମାନେ। ଦେଖୁନ୍, ସପ୍ଟା ଡିଜାଇନ କଲେକ୍ସନ। ଆର୍ ଦେଖୁନ୍, ବାନ୍ଧ କେନ୍ତା ପଡ଼ିଛେ। ସବୁ କିଛି ଆପଣମାନେ ଭଲ ଭାବେ ଦେଖୁନ୍। ବଢ଼ିଆ। କେତେ ସୁନ୍ଦର ଅଛେ ଦେଖୁନ୍। ପୁରା ସିନେରୀ ଆଞ୍ଚଲ। ହଁ। ଆର୍ ଦେଖୁନ୍, ଏଟା ଆସବା ତ। ପୁରା ପାଟ ଶାଢ଼ୀ ଡିଜାଇନ ହେଇଛେ। ଫୁଲ ବଡି। ଫୁଲ ବଡି କଲେକ୍ସନ ଦେଖୁନ୍। ତ ଇତାର ରେଟ୍ ରହେବା 7200 ଟଙ୍କା। 7200। ହଁ। ଆଚ୍ଛା, ଦେଖୁନ୍, ଆର୍ ଗୁଟେ ସପ୍ଟା ଶାଢ଼ୀ। ଏଟା ଗୁଟେ ଡବଲ ସପ୍ଟାରେ ଆସବା। ଇଟା ବି ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଦେଖୁନ୍, ଡବଲ ସପ୍ଟାରେ ଆସୁଛେ। ଦେଖୁନ୍। ଆଞ୍ଚଲ ସାଇଡ୍ ରହେବା। ପୁରା ମୟୂରୀ ଡିଜାଇନ। ହଁ। ଏଟା ଆସବା ତାର। ପୁରା ଦିହି ସାରା ନାଇଁ କେଁ କାମ। ଆଉ ଇତାର ଆମର ବ୍ଲାଉଜ ପିସ୍ ୱାର୍କ ରହେବା। ୱାର୍କ ରହେବା। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଇତାର ରେଟ୍ ରହେବା ମାତ୍ର 8000 ଟଙ୍କା। ଆଚ୍ଛା, ଇତାର ଦାମ ରହେବା 8000 ଟଙ୍କା। ଠିକ୍, ଆମର ସାଙ୍ଗେ ଯୁଡ଼ି ହେଇଥନ୍। ଦେଖୁନ୍, ଆର୍ ଗୁଟେ ଧଡ଼ି ସୂତା ଶାଢ଼ୀ। ବ୍ଲୁରେ ଅଛେ ଦେଖୁନ୍। Pink blue. ହଁ, ଏଟା ବି ସେମ୍। ହଁ। ବ୍ଲାଉଜ ପିସ୍ ୱାର୍କ ରହେବା। ଦେଖୁନ୍। ଆଉ ୱାର୍କ ରହୁଛେ। ଏଟା ବି ସେମ୍ 8000 ଟଙ୍କା ପଡ଼ବା। 8000 ଟଙ୍କାରେ ଆପଣମାନେ ପାଇଯିବେ। ତ ବଢ଼ିଆ। ଡବଲ କଲର ରହେବା ଦେଖୁନ୍। ୱାଓ, ବ୍ଲାକ୍ ବଡି। ଆରେ ବାହ, ରେୟାରେଷ୍ଟ କଲେକ୍ସନ ଦେଖାଲେ। ଆଞ୍ଚଲଟା ରେଡ୍ ରହେବା। ଦେଖୁନ୍, ଡବଲ ଧଡ଼ିରେ କଲେକ୍ସନ ଦେଖୁଛନ୍, ସେଟା ବି ବ୍ଲାକ୍ କଲରରେ, ବ୍ଲାକ୍ ରେଡ୍ କମ୍ବିନେସନରେ। ଦେଖୁନ୍, ମସ୍ତ କଲେକ୍ସନ ହେଇଛେ। 7000 ଟଙ୍କାରେ ଆସିଯିବା। 7000। ହଁ। ଦେଖୁନ୍, ବହୁତ ରେୟାରେଷ୍ଟ କଲେକ୍ସନଟା ଦେଖିଛନ୍। ଆର୍ ଦେଖୁନ୍, ଇ କଲେକ୍ସନ। ଏଟା ଗୋଟେ ଦେଖୁନ୍, ମୟୂର ଡିଜାଇନ। ମୟୂର ଡିଜାଇନ। ହଁ, 3D ପ୍ୟାଟର୍ନର ଯେନ୍ଟା। ଦେଖୁନ୍, ମୟୂର ଡିଜାଇନ କଲେକ୍ସନ। ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍। ଦେଖି ପାରୁଛନ୍, ଭିଡିଓକେ ଏଣ୍ଡ ତକ୍ ୱାଚ୍ କରୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ପାଇ ପାରବେ। ତ ଇତାର ରେଟ୍ ରହେବା ମାତ୍ର 6500 ଟଙ୍କା। 6500। ହଁ। 6500 ଟଙ୍କା, ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ। ତାର ବାଦେ ଦେଖୁନ୍, ଇଥି କେନ୍ତା କାମ ହେଇଛେ, ଆପଣଙ୍କୁ ଡିଟେଲରେ ଦେଖଉଛେଁ, ସବୁ କାମ ଭଲସେ ଦେଖୁନ୍, ପୁରା ମାଇଣ୍ଡ ଫ୍ରି ହେଇକରି ଦେଖୁନ୍। ଯେନ୍ଟା ଭଲ୍ ଲାଗ୍ବା, ଚିନ୍ମୟ ଭାଇକେ ହ୍ୱାଟ୍ସଆପ୍ କରବେ। 6500ରେ ଆପଣମାନେ ପାଇଯିବେ। 6500 ଟଙ୍କାରେ। ହଁ, ଇତାର ଆଉ ଗୋଟେ କଲର ଅଛି। ରାମା ଗ୍ରୀନରେ ବ୍ଲୁ। ରାମା ଗ୍ରୀନରେ ନୀଲି। ହଁ। ଆଚ୍ଛା, ହେଇ ସମାନ ଦାମ ରହେବା? ସମାନ। ସମାନ ଦାମ। ସେମ୍ ରହେବା। ହେଲା, ଇତାର ବି ରେଟ୍ 6500 ରହେବା। 6500। ହଁ। ଠିକ୍, 6500। ଏ ଦେଖୁନ୍, ଆର୍ ଗୋଟେ ଭେରାଇଟି। କୋଣାର୍କ ଡିଜାଇନ ଟାଇପ୍ ରହିଛି। ଏଟା କମ୍ ରେଟ୍ରେ ଆସବା। ଟିକେ କମ୍ ଆସବା। ଆଚ୍ଛା, ଆଚ୍ଛା। ତ ପହେଲା କାମ ଆମେ ଦେଖମା, ତାର ବାଦେ ଆମେ ତାର ପୁରା ସଠିକ୍ ଦାମଟା ଜାନମା, କେତେ ଲଗାବେ ଚିନ୍ମୟ ଭାଇ। ଏଟା 6000 ଆସିବ। ଏଟା 6000, ପୁରା 500 ଟଙ୍କା ଚିପ୍ କରି ଦେଇଛନ୍। ଆର୍ ଗୁଟେ ଭେରାଇଟି ଦେଖୁନ୍, ଦେଖୁନ୍ ସାର୍, ଇଟା ଉଭି ଯିବା, କେନ୍ତି ଗାୟବ ହେଇଯିବା। ତାର ଯୁଡ଼ା ବି ଆସିଯିବା। ଇତାର ଯୁଡ଼ା ବି ଆସିଯିବା। ଦେଖୁନ୍ ଧଡ଼ି, ଦିହି ସାରା ଦେଖୁନ୍, ଆର୍ ମୁହଁଟା ଦେଖୁନ୍, ପାଟ ଧଡ଼ିଆ ହେବା। ଆଚ୍ଛା। ପଡ଼ବା ମାତ୍ର 5000 ଟଙ୍କା। 5000 ଟଙ୍କା। ଆମେ ଦେଖମା ଆର୍ କିଛି କଲେକ୍ସନ। ଏଟା ଗୁଟେ ଆସବା ଦେଖୁନ୍। ଆରେ ବାପ ରେ ବାପ, ଧଡ଼ି ଦେଖୁନ୍, କେତନି କେତେ ଛୋଟ ଧଡ଼ି। ପାଟ ଧଡ଼ି ଆସି, ଏଟା ଗୁଟେ ସୂତା ଧଡ଼ି ହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ଦେଖୁନ୍ ଦିହି ସାରା। ଇଟା କେତେ ବୋଲୁଛନ୍? ଏଟା 3800 ପଡ଼ବା। 3800। ଦେଖୁନ୍, ପୁରା ନ୍ୟୁ ଲୁକ୍ ସମ୍ବଲପୁରୀ ଶାଢ଼ୀ। ଏଟା ତାର ଆଞ୍ଚଲ ସେଟ୍ ରହବା। ଆଉ ତାର ବଡି ସାଇଡ୍ ଦେଖିଦେମା। ବଡି। ଏ ଦେଖୁନ୍। ତ ଇତାର ରେଟ୍ ବି ସେଇ 3800 ଆସବା। 3800ରେ ଆସବା ନାଇଁ କେଁ? ହଁ। ଠିକ୍। ଆମେ ଦେଖମା ଆଉ କିଛି ୟୁନିକ୍ କଲେକ୍ସନ। ଏଟା ଗୁଟେ ଡବଲ ବର୍ଡରରେ ଆସବା। ହଁ। ଦେଖୁନ୍, ଡବଲ ବର୍ଡରରେ ଆସୁଛେ। ଆଉ ପୁରା ଇତାର ଲୁକ୍ ଦେଖୁନ୍, ବହୁତ ବଢ଼ିଆ ଲାଗବା ଆପଣମାନକୁ, ପୁରା ଆଫୋର୍ଡେବଲ୍ ପ୍ରାଇସ୍ ରହେବା। ଟିକେ କନଫର୍ମ କରିଦେବେ। ଏଟା 4500 ପଡ଼ବା। 4500 ଟଙ୍କା ପଡ଼ବା। ଦେଖି ପାରୁଛନ୍। ତାର ବାଦେ ଇ ଶାଢ଼ୀ ତ ଦେଖୁନ୍ ସାର୍, ଆପଣମାନେ ଆଉ ଥାବେ ରହି ନାଇଁ ପାରନ୍। ମିଲନ ଆସବା। ମିଲନ ସପ୍ତାରେ କଲେକ୍ସନ ଦେଖୁନ୍। ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍। ଏଟା ତାର ଆଞ୍ଚଲ ରହେବା। କାମ ଦେଖୁନ୍। ଏଟା ଆସବା ତାର ଫୁଲ ବଡି। ଫୁଲ ବଡି। ବଢ଼ିଆ। ତାର ବି ଯୁଡ଼ା ଆସିଯିବା। ଆଚ୍ଛା। ଏଟା ମାତ୍ର ପଡ଼ବା 4300 ଟଙ୍କା। 4300। ହଁ। 4300 ଟଙ୍କା ରହେବା। ଆମେ ଦେଖମା ଆର୍ ଗୁଟେ ଭେରାଇଟି। ରାମା ଗ୍ରୀନରେ ବ୍ଲୁ। ରାମା ଗ୍ରୀନରେ ବ୍ଲୁ। ଦେଖୁନ୍। ଆର୍ ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ସହିତ ଆପଣଙ୍କୁ ଇ ଶାଢ଼ୀ ମିଲବା। ଦେଖୁନ୍ ଭେରାଇଟି। ମାତ୍ର 4600ରେ ମିଲବା। 4600। ହଁ। ଠିକ୍। ଦେଖୁନ୍, ଇ ଶାଢ଼ୀ ଯଦି ଆପଣମାନେ ନେବେ, ଆପଣଙ୍କୁ ଆଉ ଗୁଟେ କଲରରେ ମିଲିଯିବା। ବାକି ଦେଖୁନ୍, ବହୁତ ବଡ଼ ବଡ଼ ବାନ୍ଧ ପଡ଼ିଛେ। ଦେଖୁନ୍, ଆଞ୍ଚଲ ସାଇଡ୍ ବଢ଼ିଆ। ଆର୍ ଦେଖୁନ୍, ବହୁତ ବଡ଼ ବଡ଼ ବାନ୍ଧ ରହୁଛେ, ଦେଖି ପାରୁଛନ୍। ଏଟା ମାତ୍ର 4000 ଟଙ୍କା ପଡ଼ବା। ଏଟା 4000 ଟଙ୍କାରେ ଆସି ଏଟା ଯେନ୍ ଯିବା। କହୁଥିଲି ରାମା ଗ୍ରୀନର। ହଁ। ଏଟା ପିଙ୍କ ଆସବା। ଦେଖୁନ୍। Light pink. ଏ ଦେଖୁନ୍। ତ ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ନେଇଯାଉନ୍। ପ୍ରାଇସ୍ ରହେବା ଏଇ 4600 ଟଙ୍କା। 4600। ଠିକ୍। ଦେଖୁନ୍, ଇ ଶାଢ଼ୀ ତ ପୁରା ପାଟ ଲେଖେ ଲାଗ୍ସି, ଡିଜାଇନ ପୁରା ପାଟର ଦିଆ ହେଇଛେ, ଆର୍ ଲୁକ୍ ଦେଖୁନ୍। ଧଡ଼ି ବି ରହେବା, ଧଡ଼ିର ସପ୍ତା ବି ରହେବା। ସପ୍ତା ବି ରହେବା। ବ୍ଲାଉଜ ପିସ୍ରେ ବି ସପ୍ତାର କାମ ହେବା। କାମ ରହେବା ନି କେଁ? ତ ଏଇଟା ପଡ଼ବା ମାତ୍ର 3900, 3900। 3900, 3900 ଟଙ୍କା ପଡୁଛେ। ତ ଜଲଦି ଜଲଦି ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ୍ ଥି ନୂଆ ଅଛନ୍ ତ ସବସ୍କ୍ରାଇବ୍ କରୁନ୍। ଚିନ୍ମୟ ଭାଇଙ୍କର ଯାହା ନୂଆ କଲେକ୍ସନ୍ ଆସବା, ସବୁଠାନୁ ପହେଲା ଆପଣମାନେ ଘିନି ପାରବେ। ଦେଖୁନ୍ ଭେରାଇଟି। ଏଟା ପଡ଼ବା ମାତ୍ର 3600 ଟଙ୍କା। 3600 ଟଙ୍କା। ଦେଖମା। ପାଟ ଧଡ଼ିରେ ଆସବା। ଏଟା ପାଟ ଧଡ଼ିରେ। ହଁ। ଏ ଦେଖୁନ୍, ପାଟ ଧଡ଼ିରେ ଆସୁଛେ। ଦେଖୁନ୍ ପୁରା ଶାଢ଼ୀର ଲୁକ୍। ଆର୍ ପୁରା ଦିହି ସାରା ଦେଖୁନ୍। ଫୁଲ୍ ସ୍କ୍ରିନରେ ଦେଖୁଛେ ଆପଣଙ୍କୁ। ଏଟା ପଡ଼ବା ମାତ୍ର 4200 ଟଙ୍କା। 4200 ଟଙ୍କା। ଠିକ୍। ତାରପରେ ଟିକେ ଲୋ ରେଞ୍ଜର ଦେଖମା। ଆର୍ ଟିକେ ଲୋ ରେଞ୍ଜରେ। ହଁ। ଠିକ୍। ଦେଖୁନ୍, ଆର୍ ଟିକେ ଲୋ ରେଞ୍ଜରେ କଲେକ୍ସନ୍। 2400ରେ। ଆଚ୍ଛା। ହେଲା? ହଁ। ଆସବା 2400ରେ। 2400। ହଁ। ମାତ୍ର 2400 ଟଙ୍କା ଦେଖୁନ୍। ଆର୍ ଏଟା ଦେଖୁନ୍। କଲର ଆସବା। ଆଚ୍ଛା, ଟାଇପର ଡିଜାଇନ ଆସବା। ଇ ସବୁ ହ୍ୟାଣ୍ଡଲୁମ୍ ହେ, ନାଇଁ କେଁ? ହଁ, ସବୁ ହାତ ବୁନା। ସବୁ ହାତ ବୁନା ହେ। ଠିକ୍, ଦେଖୁନ୍। ଏଟା ଗୁଟେ ଆସବା 2700ରେ। 2700। ହଁ। ଆମର ସପ୍ତା କାମ ଲାଗି ବୋଲି ଏଟା ଟିକେ ରେଟ୍ ହେ। ଆଚ୍ଛା, ଇ ସପ୍ତା ଲାଗି ନି କେଁ? 2700। ହଁ। ଠିକ୍। ଦେଖୁନ୍। ଏଟା ଆସବା 2600ରେ। 2600। ଦେଖୁନ୍, 2600 ଟଙ୍କା। ହଁ। Body side. ଅଧିକ ମାତ୍ରାରେ ଚିନ୍ମୟ ଭାଇ ଘରକେ ଭିଜିଟ କରୁନ୍। କଲର ଅପସନ ଅଛେ। Colour option. ହଁ, ଯୁଡ଼ା ବି କଲେ ଯୁଡ଼ା ବି ମିଳିଯିବା। ମିଲବା। ଆରେ ବାହ, ଏଇଟା ଗୁଟେ ନୂଆ ଡିଜାଇନରେ ଦେଖୁନ୍। ଏଟା ଗୁଟେ ଡବଲ କଲର ହେବା। ହଁ। Shining colour, ଏଟା ତାର ଆଞ୍ଚଲ ହେବା। ହଁ। ଏଟା ଆସବା ତାର ଫୁଲ ବଡି। ଫୁଲ ବଡି। ତ ଏଟାର ରେଟ୍ ରହବା ମାତ୍ର 2300 ଟଙ୍କା। 2300। ଆର୍ ଇ ଶାଢ଼ୀ ଦେଖୁନ୍, ପୁରା ଫାଇନ୍ ସୂତାରେ ଆପଣମାନେ ପାଇବେ। ଆଉ ଡିଜାଇନ ଦେଖୁନ୍, ବହୁତ ବହୁତ ସୁନ୍ଦର ଅଛେ। ଦେଖୁନ୍, ଏଟା ତାର ବଡି। ବଢ଼ିଆ। ତ ଇତାର ରେଟ୍ ବି ହେଇ 2400 ଟଙ୍କା ରହବା। 2400 ରହେବା। 2400ରେ ଆସବା। ହଁ, ହଁ। ଏଟା ଗୁଟେ ହାଫ୍ ହାଫ୍ ଆସଲା। ବାପରେ, ଏତ୍କିରି ଫାଇନ୍ ହେଇଛେ କହେଲେ ଆପଣମାନେ ବିଶ୍ୱାସ ନାଇଁ କରନ୍, ଏତ୍କିରି ଫାଇନ୍ ସୂତାରେ ଶାଢ଼ୀ ହେଇଛେ। ତାର ଫୁଲ ବଡି। ଇତାର ରେଟ୍ ରହବା 2400 ଟଙ୍କା। ମାତ୍ର? ମାତ୍ର 2400। 2400 ଟଙ୍କା। ଏହା ଦେଖୁନ୍, ରାମା ଗ୍ରୀନ୍ ନୀଲିରେ ଗୁଟେ ନୂଆ ଡିଜାଇନ ଆସିଗଲା। ଏଟା ତାର ଆଞ୍ଚଲ ରହବା, ହଁ। କଲସ ଆଞ୍ଚଲ। ହଁ। ଏଇଟା ଆସବା ତାର ଫୁଲ ବଡି। ଫୁଲ ବଡି। ଏଟାର ରେଟ୍ ରହବା ମାତ୍ର 2600 ଟଙ୍କା। 2600। ହଁ। ଦେଖୁନ୍, 2600। ଡବଲ ବର୍ଡର ଡିଜାଇନ ଆସିଗଲା। ଆର୍ ଦେଖୁନ୍। ଆଞ୍ଚଲ ରହବା। ଏଟା ତାର ବଡି ସାଇଡ୍। ଫୁଲ ବଡି। ଫୁଲ ବଡି। ତ ଇତାର ରେଟ୍ ରହବା ଏଇ 2600 ଟଙ୍କା। 2600। ହଁ। 2600। ଠିକ୍। ଆମର ବର୍ଡର ଡିଜାଇନ, ହଁ। ତଲେ ହାତୀ କାମ ହେଇଛେ। ଆଚ୍ଛା। ଏଟା ଆମର ପ୍ରଜାପତି ଆଉ ଟେରାକୋଟାର କାମ ହେଇଛେ। ବାପରେ ବାପ, ପୁରା ହାତୀ ଏ କାମ ଯେ ପାଟର ଡିଜାଇନ ଥୁଇ ଦେଇଛନ୍। ପାଟର ଡିଜାଇନ ପୁରା ସାନ ଶାଢ଼ୀ ଥୁଇ ଦେଇଛନ୍। ଦେଖୁନ୍। ଏଟା ଆସବା ମାତ୍ର 2600ରେ। 2600 ଟଙ୍କାରେ। ଠିକ୍। ଆର୍ ଦେଖୁନ୍। ଏଟା ଗୁଟେ ହାଫ୍ ହାଫ୍ ମୟୂର ଡିଜାଇନ ଆସବା। ତ ଏଟାର ରେଟ୍ ରହେବା ମାତ୍ର 2500 ଟଙ୍କା। 2500। ଦେଖୁନ୍, 2500 ଟଙ୍କାର କଲେକ୍ସନ ଦେଖିଲେ। ତାର ବାଦେ ଆର୍ ଗୁଟେ ଦେଖୁନ୍। ରେଡ୍ ଅରେଞ୍ଜରେ, ମତଲବ ରେଡ୍ ଆଉ ଲାଇଟ୍ କଲର। ଲାଇଟ୍ ପିଙ୍କରେ ଅଛେ। ହଁ, ଦେଖୁନ୍। ଆସବା ତାର ଫୁଲ ବଡି। ଫୁଲ ବଡି। ଏଟା ବି ମାତ୍ର 2500 ଟଙ୍କା। 2500ରେ ଆସବା। ଠିକ୍। ତ ଇତାର ପରେ ଆମେ ଲାଷ୍ଟ କଲେକ୍ସନ ଦେଖମା। ଦେଖୁନ୍, ଇ ଶାଢ଼ୀ ପୁରା ଭଲ ଭାବେ ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗବା, ସମସ୍ତଙ୍କୁ ସୁଟ୍ କରବା। ତ ଇତାର ରେଟ୍ ଆସବା ମାତ୍ର 2600 ଟଙ୍କା। 2600 ଟଙ୍କା। କଲେକ୍ସନ ରହେଲା ରାମା ଗ୍ରୀନର। ଦେଖୁନ୍, ସାଙ୍ଗେ ସାଙ୍ଗେ 10ଟା ନୁ ଜହ ଅର୍ଡର ହେବା, ଯିଏ ପହେଲା ଅର୍ଡର କରବେ ସେ ହିଁ ପାଇପାରବେ। ଆଉ ଇଟା କେତେ ପିସ୍ ଅଛେ ଚିନ୍ମୟ ଭାଇ? ଇଟା ସିଙ୍ଗଲ ପିସ୍ ମାନେ। Single piece. ଦେଖୁନ୍, ସିଙ୍ଗଲ ପିସ୍ ଅଛେ। ଫୁଲ ବଡି ରହବା। ହଁ। ତ ଇତାର ରେଟ୍ ପଡ଼ବା ମାତ୍ର 2700 ଟଙ୍କା। 2700। ହଁ। ଆଉ ବି ଶାଢ଼ୀ ମାନେ ଅଛେ, ଲଗା ହେଇଛେ, ଦେଖି ପାରୁଥିବେ। ଏଟା ବି ସବୁ ଟୋଟାଲ ଲୋ ରେଞ୍ଜରେ। Thank you so much Chinmay ଭାଇ, ବହୁତ ବଢ଼ିଆ ସର୍ଭିସ ଦେଲେ, ବଢ଼ିଆ ବଢ଼ିଆ କଲେକ୍ସନ ରହେଲା, ଏକ ନମ୍ବର ଲାଗଲା। ତ ନେକ୍ସଟ ତ ଆମର ଦାଦାର ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ କରିଦଉନ୍, ଆମର ସମ୍ବଲପୁରୀ ଏକ୍ସପ୍ଲୋରକେ। ଆଉ ଆମର ବି ନିଜର ଚ୍ୟାନେଲ ଅଛେ, ମା ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନାଁରେ। ଆମର ଦୁକାନର ନାଁ ବି ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ଅଛେ। ତ ଆପଣ ମାନେ ଘରକେ ଭିଜିଟ କରୁନ୍, ଆପଣ ମାନେ ନୂଆ ନୂଆ ଅଫରରେ ଆପଣ ନେଇକରି ଯିବେ। ନେଇକରି ଯିମା। ହଁ। ଓକେ, ରହିଲି ସେନେ, ବାହାରୁଛେଁ, ଜୁହାର।